ହାଏ କର, ହାଏ। ନାଇଁ। ହାଏ। ଜୁହାର କରୁଛେ ଦେଖ ସବେ ଟିକେ, ଜୁହାର ଟିକେ ଛିନବ ଦା। ଆଶୀର୍ବାଦ ଟିକେ ଟିକେ ଦେବ। ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ଆଉ କେନ୍ତା, ଆଶା କରୁଛେଁ ସବେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ସୋ, ଆଜି ତମକେ ମୁଇଁ ବୁଲେଇ ନେମି ଆମର୍ ଖେତ୍ ଆଡ଼େ। କିଛି ନାଇଁ, ଆଜିର୍ ବ୍ଲଗ୍ ହେନ୍ତା କିଛି ନାଇଁ ବନାବାର୍, କାଏଁ ଯେ ବେଲେ କି ଦେଖ, ଇଭିନିଂ ଟାଇମ୍ର କଥା ହେ। ବେଲ୍ ବୁଡ଼ି ଯାଇଛେ ନା, ତ ମୁଇଁ ଘରୁ ବାହାରଲି, ହେ ଆମର୍ ଖେତ୍ ଟିକେ ବୁଲି ଯିମା, କାଁ କାଣା ଅଛି କେନ୍ତା ଟିକେ ଦେଖମା। ଆସୁ ଯିମା ଆଗେ। ସବୁଦିନ ଭଲିଆ ଆମର୍ ଖେତ୍ର ରାସ୍ତା ତ ଦେଖିଥିବେ, ହେନ୍ତା ବି ଇଆଡ଼େ ଯାଏସି ଆର୍ ହେଟା ପାହାଡ଼ ଅଛେ ଆମର୍ ଗାଁ ଡଙ୍ଗ। ଆଉ ସନ୍ଧ୍ୟା ସମୟର କଥା ହେ। ଦେଖ, ଇଟା ଆମର୍ MG ମେଘ ୟୁଟ୍ୟୁବ୍ ଚ୍ୟାନେଲ୍, ତାକର୍ ବି ଅଛେ, ସେମାନେ ହିନ୍ଦୀ ଥି ବନାସତ୍, ତ ସପୋର୍ଟ ଟିକେ କରିଦେବ। କେଁଟା ନଉଛ ହୋ? ବାଦାମ। ବାଦାମ ନଉଛ, ତମର ହିନ୍ଦୀ ଟିକେ ମାରିଦେବ। कच्चा बादाम ले रहा हूँ। घर को। घर को। ठीक है, अच्छा है। इसके चैनल को प्लीज लाइक, शेयर, सब्सक्राइब कर देना, प्लीज सपोर्ट करना। କେନ୍ତା ଅଛେ ମୋର୍ ହିନ୍ଦୀ ବି ଟିକେ ବତାବ। ଏସି ନା ହୋ, ଏନ୍ତି ଟିକେ ଥୋଡ଼ା ଥୋଡ଼ା ଜାନିଛ ଗାଁଉଲିଆ ଲୋକ୍। ଆଉ ହେଆଡ଼େ ଦେଖ, ଏଟା କେନ୍ଟା ବଲଦ ବି ଚରୁଛେ ତାଲି ନାଇଁ ଯିବାର୍ ଦେଖ। ଟାଇମ୍ ତ ହେ ଦେଖି ପାରୁଥିବ, ହେଟା ସନ୍ଧ୍ୟା ହେଇଗଲାନା ଟିକେ ଟିକେ। ଆଉ ଆମେ ଯିମା ଇଆଡ଼େ, ଏନ୍ତା ଏନ୍ତା ଯିମା ଇଆଡ଼େ ହେଲା। ଚଲ। ସ୍ମାର୍ଟ ସ୍ମାର୍ଟ ଭାଇ ଦିଶୁଛେଁ ଗୋ ଆଜି ମୁଇଁ, ମକେ ତ ହେନ୍ତା ହେନ୍ତା ଲାଗୁଛେ। ହିରୋ ହିରୋ ଭାଇ ଟିକେ ଲାଗୁଛେ। କାହାକେ କେନ୍ତା ଯେ ଟିକେ କହବ। ବେଶୀ ହିରୋ ନି ସୋ ଆମେ, ଜଷ୍ଟ ଖାଲି ନିଜକେ ନିଜ୍ ନିଜକେ କମ୍ ଭାବବ କେ ଦୁନିଆ ଥି କହ ତ? କେବେ ବି ଦୁନିଆ ଥି ତମେ ନିଜକେ ନିଜ୍ କମ୍ ନି ଭାବବ। ଯେ କମଜୋର ଭାବିଦେଲା ନି ତଲକେ ପଲେଇ ଯିବା। ବାସ୍ ନିଜର ରାଜା ନିଜେ ବଲବ, ନିଜେ ଆଗକେ ଚାଲବ ବଢ଼ି ବଢ଼ି। ଦେଖ କେତେ ସମୟ ହେଇଛେ, ମାତ୍ର ସନ୍ଧ୍ୟା ସମୟର କଥା ବେଶୀ। ଓଃ, କେନ୍ତା ଦିଶୁଛନ୍ ସୂର୍ଯ୍ୟ, ଦେଖ, ସୂର୍ଯ୍ୟ ଦେବତାୟ ନମଃ। ଆଉ ମୁଇଁ ଆସଲି ହେଆଡ଼ୁ, ହେନ୍ତା ଆସଲି, ଯିମା ଆମେ ଏବେ ଇଆଡ଼େ। ମାନେ, ହେନ୍ତା ଯିମା ହେଆଡ଼େ, ହେନ୍ତା, ଚାଲ। କି ମୁଇଁ ଦେଖୁଛେ ଆମର ମୋଷ୍ଟ ମେହମାନ ଗୁଟେ କେନେ ହୋ। ଦେଖ, ମିଷ୍ଟର ବୁଲେଟ ଥି ଆସୁଛନ୍ ଏଦେ। ମିଷ୍ଟର MR ରୋହାନ୍ସ ବାବୁ, କେନ୍ତା ହୋ? ଭଲ ଅଛ? ହାଏ ଗାଇଜ ବଲ ତ। ହାଏ ଗାଇଜ ବଲ, ହାଏ ଫ୍ରେଣ୍ଡସ୍ ବଲ, କହ ତ। କହ ଟିକେ, କହ। କହ। ଏନେ ଟିକେ ଦେଖ ନୁ। ହାଏ ଫ୍ରେଣ୍ଡସ୍ ବଲ ତ। କହିଦେ ଟିକେ। କାଁ କରୁଛ? କେନ୍ତି ଯାଉଛ ଏଇଟା? କହ ଟିକେ, କେନ୍ତି ଯାଉଛ? କହିଦିଅ। ଘର ଯାଉଛ? କେନ୍ତି ବସିଛ ଏଇଟା? ହେଁ? ଏଦି ବସିଛ ସାଇକେଲ ଦି? ଆଉ ଏଇଟା ବୁଲେଟ ଆନେ ହୋ? ଗାଡ଼ି କେଜେ? ହଏ। କ୍ୟା କରୁଥିଲ ଖେତେ? ଦେଖ, ଆମର ବାବୁ ରେହାନ୍ସ ମିଷ୍ଟର। କ୍ୟା କରୁଥିଲ? ଚିରଣା ଦେଖଲ ପରେ? କେଡ଼େ କେଡ଼େ ଡେ? ପଟାଲ। ହେଁ? ପଟାଲ। ପଟାଲ ଦେଖଲ କେଁ? ପଟାଲ ଦେଖଲି। କେନ୍ଟା ଦେଖଲ? ପଟାଲ ଦେଖଲି। ଫଟାଟା ଦେଖଲ ହୋ। ଦେଖ, ଏଇଟା ହଉଛେ ଆମର ରେହାନ୍ସ ବାବୁ। ଦେଖିଥା, ପୁରା ଚିହ୍ନିଥା, ଫୁଲ ଟୁ ଫୁଲ। ଇ ପୁରା କଡ଼ା କଡ଼ା କଥା କହିସି, ନାଇଁ କହବାର୍ କେନ୍ତା ଯେ ନାଇଁ ହୋ। କେନ୍ ବାଟ ଯିବ? ଘର ଯିବ? ଯିବ ନା? ହାଏ ଗାଇଜ କରିଦିଅ ଟିକେ। ହାଏ ଟିକେ କର। ହାଏ ଗାଇଜ ବଲ ତ ଟିକେ। କହ ନୁ। ହେଲୋ ଗାଇଜ ବଲ। ହେଲୋ ଗାଇଜ ବଲ ତ। କେନ୍ତି? ଠିକ ଅଛି ତ। ହଏ, ଠିକ ଅଛି। ଦେଖ କେଁ ବୋଲଛି ଯେ। ହେଲୋ ଗାଇଜ ବଲ ତ ଟିକେ। ହେଲୋ ଗାଇଜ ବଲ ତ। ଟିକା। ଟିକା। ହେଲୋ ଗାଇଜ ବଲ ଦିଅ ନୁ ହୋ। ହାଏ କର। ହାଏ କର ଦେ। ବେଡ଼ା ହେଇଗଲା ଆଜି। ଜୁହାର କରୁଛେ ଦେଖ। ଜୁହାର କରୁଛେ ଦେଖ। କଡ଼କ ଅଛି ନାଇଁ ହୋ। ହାଏ କର ସତ୍ ବେଡ଼ା, ହାଏ କର। ହାଏ କର, ହାଏ। ହାଏ। ଜୁହାର କରୁଛେ ଦେଖ ସବେ ଟିକେ, ଜୁହାର ଟିକେ ଛିନବ ଦା। ଆଶୀର୍ବାଦ ଟିକେ ଟିକେ ଦେବ। ସୋ, ଆମେ ଯିମା ଚାଲ, ବେଶୀ ହେଇଗଲା ଏଇ ଲାଗି ଟିକେ। ଖେତ ଆଡ଼େ ଆଉ ଦେଖମା କେନ୍ତା ଅଛେ କାଣା ସବୁ କିଛି ମୁଇଁ ତମକେ ଦେଖାମି। ବେଶୀ ଜିନିଷ୍ ନା, ମାନେ ଯେଟା ଥିଲା ତ ବେଶୀ କରି ପିଆଜ ଥିଲା, ବାଦାମ ଥିଲା, ଆଉ କାଣା କାଣା ବି ଥିଲା ହେନ୍ତା। ତ ବେଶୀ ସରିଗଲା ନା, ଆଉ ବେଶୀ ନେଇନ। ଯେନ୍ଟା ଅଛେ ସେଟା ଦେଖମା। ଦେଖଲନି ଆମର ରେହାନ୍ସ ବାବୁକେ, ସେ ସବୁ ଜାନସି। ମାନେ ହେ 3 ବର୍ଷ ହଉଛେ ତାକେ, ବେଶୀ ବର୍ଷ ନୁହଁ। କଥା ବଲବ ବୋଲେ ଏକ୍ସପର୍ଟ ହେ, ଜାନିଛ। କେନ୍ ଯେ କି ଯୁଗ ବି ହେନ୍ତା ହେ, ଆମେ ତାକର୍ ଏଡ଼କି ବେଲେ ମାନେ ହେତେ ମାଇଣ୍ଡ ନେଇ ହେଇଥିର୍ ତାଲି ଆମର। ତ ତାରଟା ଯଦି ଦେଖବ ତାକେ କାଁ କାଣା କହିଦେବା ଯେ ହିସାବ ନେଇ ନା। ସୂର୍ଯ୍ୟ ଦେବତା ନି ଦିଶବା ଟିକେ ଏନ୍ତା ହୋ। ଆଉ ଯିମା, ଏନେ ଆମର୍ ଖେତ୍ ଅଛେ ହିଆଡ଼େ, ମୁଇଁ ଦେଖେଇ ଦଉଛେ ତମକେ ବ୍ୟାକ୍ କ୍ୟାମେରା। ଏନ୍ତା ଯିବାର୍ ପଡ଼ସି ଆମର୍ ଖେତ୍, ଏନ୍ତା ହିଆଡ଼ୁ ଏନ୍ତି ଟିକେ ଯିମା ସ୍ପିଡ୍ ଟିକେ ଚାଲ। ଇନେ ଏତେ ଦୂର ଏଟା ପୁରା ସଫା କରାଯାଇଛେ, କେଁ କର, ପାର୍କଟେ ବନବା ବୋଲଛନ୍, କେବେ ବନବା ଯେ ତ କିଏ ଦେଖିଛେ ହୋ। ଏଇଟା ଦେଖିଥା। ହଁ, ଯଦି ବନବା ବେଲେ ଆନମା ବ୍ଲଗରେ ହୋ, ନାଇଁ ବନଲେ ଆର୍ କେନ୍ଟା ଆନବ। ହେନେ ଅଛେ ଆମର୍ ପଡ଼ାର, ମାନେ ଆମର୍ ପଡ଼ାର ଆମ୍ ଗଛ୍ ଏଟା। ଗୋଟେ ଗଛଟେ ମରି ବି ଗଲାନ ହୋ। ଆଉ ମାନେ ପାଚିଛେ ହେନ୍ତା ଆମ୍ ଲେତି। ଖାଇ ଖୁଆ ଆସ୍ମା ଦିନେ। ହେନେ ଅଛେ ଆମର୍ ଖେତ୍ ହେନେ। ସୋ, ଯିମା ପାଖ୍କେ ଆଉ ଦେଖମା। ଅଲ୍ ରାଇଟ୍ ଫ୍ରେଣ୍ଡସ୍, ମୁଇଁ ଆସିକରି ପହଞ୍ଚିଛେ ଆମର୍ ଖେତେ। ଆର୍ ଏଛେନ୍ ଦେଖାମି ତମକେ ମାନକେ ମୁଇଁ ଆମର୍ ଖେତଟା, ହେଲା। ତ ପହେଲା କେନ୍ତା ଅଛେ ଦେଖମା। ଇଆଡ଼େ ଦେଖ, ଏ ଦେ, କେଁ କେଁ ବରବଟି, କେଁ କେଁ ହେଆଡ଼େ ବରବଟି ଅଛେ ହେଲା। ବେଶୀ ବେଲେ ହେନ୍ତା ଥିଲା, ବହୁତ ଫଲି ଥିଲା, ଆଉ ଏବେ ଟୁଲି ଟୁଲା ଦେନୁ ନା ହେନ୍ତା, ବେଶୀ ବିକ୍ରି କରିଦେନୁ। ଦେଖ, ସେଇଟା ଆମର୍ ବରବଟି ବେଲ୍, ଆଉ ହିଆଡ଼େ କାଁ କାଣା ଟିକେ ଅଛି, ଟିକେ ଦେଖିଦେମା ଟିକେ। ଚାଲ, ଅଛି। ଆଉ ଏବେ ଇଆଡ଼େ କାଁ କାଣା ଅଛି ଦେଖିଦେମା ଟିକେ। ये हमारा छोटा एक घर है, एक छोटा घर ବୋଇଲେ ଏନ୍ତି ଘରଟେ ଅଛେ, ଯଦି ଖଟ୍ ବି ଅଛେ, ଦେଖ, ଶୋଇବାକେ ସବୁ କିଛି ହେସି। ଆଉ ଇଆଡ଼େ उधर तो था हमारा ବାଦାମ ବାଡ଼ି, ମାନେ ବେର୍ ଥିଲା ହୋ। ଆଉ ସେନେ ଥିଲା ଆମର ପିଆଜ ଫିଆଜ ଇସି ଥିଲା, କୁଡ଼ି ଦେନୁ ନା ସବୁ। ଆଉ ହିଆଡ଼େ ଅଛି ବାଇଗଣ ଟିକେ ଅଛି, ଆଉ ଇଆଡ଼େ ଅଛି କରଲା। ଆସୁ ଦେଖମା ଟିକେ, ଚାଲ। ଏ ଥିଲା ଆମର ବାଦାମ, ଏଦେ ଜୁତି ଜୁତା ଦେନୁ ନା, ମାନେ ସବୁ ତ କୁଡ଼ି ଜୁତି ଦେନ ନା ବୋଲି କହୁଛେ ନା, ଯେନ୍ତି କ୍ୟା କ୍ୟା ଚାଷ କରା ହେଇଥିଲା ବୋଲି ଭାବୁଛ, ତ ଡିସ୍କ୍ରିପସନ ଥି ମୁଇଁ ଆର୍ ଗୁଟେ ଭିଡିଓର ଲିଙ୍କ ଦେଇଦେବି, ହେଲା। ଯାଇକର ଦେଖି ପକାବ ପ୍ଲିଜ ମୋର ଭିଡିଓ, ଯେନ୍ଟା କି ଆମେ ଚାଷ କାମ କେନ୍ତା କରେଁ ଆଗେ, ଆଉ ଏବେ ବି କରସି, ତ ଏବେ ଟିକେ କମ୍ ଅଛେ, ଆଗେ ବହୁତ ଥିଲା, ହେଲା। ତ ଦେଖିନେବେ ଭିଡିଓ, ଚାଲ। ଆଉ ଇନେ ଥିଲା ଆମର ପିଆଜଟା, ହେଲା, ଏଥି କରିଥିନୁ, ଆଉ ଏଥି, ଆଉ ସେନେ ଗୋଟେ କରିଥିନୁ, ହେଲା, ଲାଲଟା। ହେଟା ଅଛେ ଆମର ବୋରୱେଲ, ଦେଖ, ଏଇଟା ଦିଶୁଛେ କି? ସୋ, ଆଉ ଏବେ ହେନ୍ତା କିଛି କରବାକେ ଚାଲିଛେ ପ୍ଲାନିଂ। ଏନେ କରାହେଇଛେ ମିର୍ଚା ପହଲା, ମାନେ ବୀଜା ପକା ହେଇଛେ ଗଛଟା ମଞ୍ଜି, ଦେଖ ହେଇଛେ ନା ମିର୍ଚା, ଲଙ୍କା ହୋ। ଆଉ ଇଆଡ଼େ ଅଛି ଆମର ବାଇଗଣ ବାରି, ଟିକେ ଦେଖମା ଏବେ ଚାଲ। ତ ଆମର ଯେନ୍ଟା କରାହେଇଥିଲା ଚାଷବାସ ଅଧା ସରିଗଲା ନା, ଆଉ ଇନେ ଅଛି हमारा छोटा एक कुआं, गाधने के लिए होता है, ଗାଧା ପାଧା नहाने के लिए हो, गाधने के लिए ବୋଲଛେ। ସମାନ କଥା, ଓଡ଼ିଆ, ସମ୍ବଲପୁରିଆ, ହିନ୍ଦୀ ଜାଣିଛ। ଖାସ୍ ଅଛେ ବେଲେ କହବ। ହେନ୍ତା ମାରସୁଁ ନା, ଟିକେ ଟିକେ ମଜା ଲାଗ୍ବା ନା। ଦେଖ, ଏଥି ଟିକେ ଗାଧବାକେ ପୁରା ବହୁତ ଭଲ ଲାଗ୍ସି, ପାଏନ୍ ଦେଖ ତମେ। ସୋ, ଇନେ ମୁଇଁ ଟିକେ ଗାଧସି ଡେଲି ଡେଲି, ମଜା ଲାଗ୍ସି ଇନେ ଗାଧବାକେ। ଦେଖ, ପାଏନ୍ ଦେଖ, ଡେଲି ଡେଲି ହେନେ ବୋର୍ରେ ଆସ୍ସି ଆର୍ ହେନେ ଚଲାସୁଁ ଆମେ ହେତି। ଆଉ ଇଟା ପାଏନ୍ ଏଥି ଟିକେ ଗାଧା ବାଧା କରସୁଁ ଡେଲି ଡେଲି, ଭଲ୍ ହେସି ପରିବାର ଫ୍ୟାମିଲି ଗାଧବାକେ। ଆଉ ବଡ଼ ଛୁଆରେ ତ ଡେଗି ଡେଗି ସବେ ଘର ଲୋକ୍ ତ ଗାଧି ନାଇଁ ପାରନ୍ ନା ଭାଇ, ମୋର୍ ଭଉଣୀ, ମୋର୍ ମା ହେନ୍ତା, ଆରୁ ଏମାନେ ଡେଗି ଡେଗି ଗାଧବେ। ଆମେ ସୁନା କୁଆଁରେ ଡେଗି ଡେଗି ଗାଧି ଦେମା, ବଡ଼ କୁଆଁରେ ଯେନ୍ତି କି ବାନ୍ଧି ଦେମା ପଥର ପଥର ବି ହେତି। ଆଉ ଇଟା हमारा बैगन बैर है, ଇଟା ଆମର ବାଇଗଣ ବେର୍ ଦେଖ, ବାଇଗଣ କହେସୁଁ, ବାଇଗଣ ହେଲା। ଆଉ କାଣା କହେବି ଆଉ। ଦେଖ, ଆଉ ସେନ ଅଛେ କରଲା ବେର୍, ଟିକେ ଦେଖିଦେମା, ଚାଲ। ହୋ, ବେଲ୍ ବୁଡ଼ି ଗଲା ନ ହୋ ଆମର୍ ଆଡ଼େ। ଏନ୍ତା ଟାଇମ୍ ହେଇଗଲା 6, 6:30 ହେଇଯିବା ଟାଇମ୍, ଲେକିନ୍ ଫେର୍ ବି ମାନେ ଖରା ମାସ୍ର ଟାଇମ୍ ତ ଜାନିଛ, କାଏଁ ବୋଲି କହେବି ଆଉ। ଏଟା ବେଗନ ବେର୍ ଥିଲା ଦେଖଲ, ହେନେ କୁଆଁ ଥିଲା। उधर है हमारा କରଲା ବେର୍। କରଲା ମୋର୍ ଫେଭରେଟ୍ ହେଲା। ମୁଇଁ କରଲା ମାନେ ମାଂସ ବି କରିଛ। ତମର ମାଂସ ହେଇଛେ, ଯାର୍ ଆମେ ଭୋଜି ଥିବି, କିନ୍ତୁ ଯଦି କରଲା ହେଇଛେ, ମୁଇଁ ମାଂସ ଛାଡ଼ିଦେବି, କରଲା ଖାଇବି। ମୋର୍ ଫେଭରେଟ୍ ହେ ଭାଇ, ମୁଇଁ କରଲା ଛାଡ଼ି ନି ପାରେ। ଦେଖ, ଆଉ उधर ଆର୍ ଗୁଟେ हमारा छोटा आम बगीचा। आम गोटे फल रहा है ना खाली, हो ଦେଖ, ଗୋଟେ ଆମ୍ फल रहा है, ଏଟା ମୁଇଁ खाएंगे ना खाली। ଆମ୍ ଦେଖ, ହଁ କି ନି? ଗଛ୍ ବି ବେଶୀ ଦିନ ନାଇଁ ହେବାର୍, 1 ବର୍ଷ ହଉଛେ ତ ଫଲବାଟା ଷ୍ଟାର୍ଟ କରିଦେଲନ। ବେଲେ ଭାବ ଗଛର ମହିମା କାଣା। ଆଉ ଇନେ ଅଛେ ଆମର ପଣସ ଗଛ୍। ଆଜି ଗୋଟେ କୁଟନୁ, ଗୋଟେ ଫଲି ଥିଲା ନା ଜଷ୍ଟ ହେଲା। ଆଉ କରଲା ତ ହେବେ ବିକି ବିକି ସରି ବି ଯାଉଛି ନା ହେଲା। ସୋ ଏନ୍ତା ଥିଲା, ବେଶୀ ତ ନି ନା ହୋ। ଯେନ୍ଟା ଥିଲା କି ପିଆଜ ଫିଆଜ ତ ସବୁ ସରି ଯାଇଛେ ହେଲା। ଥିଲାଟା ଯେନ୍ଟା କୁଡ଼ି କୁଡ଼ା ଦେନୁ ନା। ଆଉ କାଣା କହେମି, ଏନ୍ତା ଅଛେ ଦେଖ ଭିଉ। ଇଟା ହଉଛେ ଆମର କୁଆଁ ଯେନ୍ଟା ଦେଖୁଥିଲି ଏବେ। ସେ ଗାଧା ପାଧା କରସୁଁ। ସୋ, ଏତେ ହେଇଥିଲା ଆଜିର ବ୍ଲଗଟା। ଯେନ୍ ମାନକେ ଭିଡିଓ ଭଲ୍ ଲାଗଲା, please video K like, share and subscribe କରବେ ଚ୍ୟାନେଲ କେ, ଆଉ ଏନ୍ତା ପ୍ୟାର ଭରା ସପୋର୍ଟ ଦଉଥିବେ। ଦେଖା ହେମା ନେକ୍ସଟ ବ୍ଲଗରେ, तब तक टाटा बाय बाय, ଜୟ ମା ସମଲେଇ। Yeah.